ତ ହ୍ୟାଲୋ ଗାଇସ୍, ମୁଇଁ ବାବୁଲି, ଆର୍ ଗୁଟେ ନୂଆ ଭ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ତ ମୋର୍ ଲଗେ ଅଛନ୍ ବଣ୍ଟି, ଟିଲୁ ଆରୁ ବାବୁଲି ସାହୁ, ମୁଇଁ ଯେନ୍ କି ନିଜେ। ଆମେ ଇଟା ଶ୍ୟାମପୁରକେ ବୁଲି ଯାଉଛୁଁ। ଶ୍ୟାମପୁର ବୋଲି ଆମର୍ ପଇସା ନାଇଁ ଧରବାର୍। ନାଇଁ, ଏ ପଇସା ତ ମୁଇଁ ନାଇଁ ଧରବାର୍, କାଏଁ ଯେ କି ଆମର୍ ବଣ୍ଟି ବାବୁ ଧରଛନ୍। ବଣ୍ଟି ବାବୁ ନାଇଁ ହେଲେ କାଁ ହେଲା, ଟିଲୁ ମାଲିକ ଅଛନ୍। ଯେ ଇଟା ଟିକେ ଚାଲନୁ ବଲନ୍ତୁ। ନଜାରା କୁଲ୍ କୁଲ୍, କାଏଁ ଯେ କି ମକେ ଲାଗୁଛେ, ଇମନ୍ କେ ନାଇଁ ଲାଗ୍ବାର୍। ହଁ, ଇଟା ସେ ରାସ୍ତା, ଯେ ରାସ୍ତାର ଭ୍ଲଗ୍ ଆପଣମାନକେ ଦେଖେଇଥିନି, ଇଟା ସେ ରାସ୍ତା, ଯେନ୍ ଫଟା ରାସ୍ତା। କିଛି କାମ୍ ନାଇଁ ହେବାର୍ ଭାଇମାନେ, ସୁକେ ସୁକେ ଧନ୍ଦା କରୁଛନ୍ ଆଉ ଇଟା ବନେଇଛନ୍। ମାନେ ଆପଣମାନେ ଦେଖୁଛନ୍ କି କେନ୍ ଲେଭେଲର ଇମାନେ କାମ୍ କରୁଛନ୍। ଇଟା ତରା ତରା ଆନଲେ ଆର୍ ହୁରୁମ୍ ପକେଇଛନ୍, ଇ ହୁରୁମ୍ କେ ସେମାନେ ସାଫ୍ ବି ନାଇଁ କରନ୍। ତରା ତରା। କାଲିର୍ ପକା ହେଇଛେ। ଆରେ ଭାଇ, ମୁଇଁ ଜାନଛେଁ। ଗଲା ଥର ଯେନ୍ ରୋଡ ବନେଇଥିଲେ ଯେ 10ଟା ଲୋକ୍ ପଡ଼ଲେ, ମୁଇଁ ନିଜେ ପଡ଼ିଛେଁ ସେ ରାସ୍ତାନେ ହୋ ଆଜ୍ଞା। ରାତିର୍ ବେଲେ ପାଏନ୍ ସରଲି ଗଲା ଯେ, ପାଏନ୍ ମାରଲା ଯେ, କପୁ ବସି ଦେବା ଆରୁ ରାସ୍ତା କାମର ନାଁ ମାନେ ପୁରା ଭେଜାଲ କରିଦଉଛନ୍, ବୁଝଲେ? ଏ ଗଲା ରେ। ମୋର୍ ଫୋନ୍ ଯାଇଥିଲା ନା ଛାଡ଼କେ। କ୍ୟାମେରା ତ ନାଇଁ ଧରବ। ହଇ, ବଲଗା ଆଇଫୋନ୍ ନାଇଁ ସେ ବଲ ତ, ପୋକୋ ଗୁଟେ ଧରଛେଁ। ଯେ ଆମେ ବଲ ତ ଇଟା ଶ୍ୟାମପୁରକେ ଯାଉଛୁଁ, ପେଟ୍ରୋଲ ଆନି, ଚେନସୋ ମସିନ୍ ଯେନ୍ଟା ଚଲା ହେସି, ହେଥିଲାଗି ପେଟ୍ରୋଲ ଟିକେ ଦରକାର ପଡ଼ବା, ଗଛ କାଟମା, ହଁ, ଗଛ କାଟମୁ ଆମେ। ତ ଇଟା ହେଥିଲାଗି ଆମେ ଶ୍ୟାମପୁର ଟିକେ ଯାଉଛୁଁ। ଆରୁ ଚାଲନ୍, ନେକ୍ସଟ ସଟ୍ ନେ ଦେଖା ହେବା।